ଆଜି ମୁଇଁ ନେଇକରି ଆସିଛେଁ ଚିଲି ପନିରର ରେସିପି। ହଁ, ମୁଇଁ ଜାନିଛେଁ, ଆପଣ ବହୁତ ଥର ବନେଇକରି ଖାଇଥିବେ ଚିଲି ପନିର। ଆଜି ମୁଇଁ ମୋର୍ ଷ୍ଟାଇଲରେ ଆପଣକେ ବତାବି ଚିଲି ପନିରର ରେସିପି। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ ଜରୁର କରିଦେବେ। ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ 250 ଗ୍ରାମର ପନିର ନେଇଛେଁ, ତାର୍ ସାଙ୍ଗେ ଚାରଟା ମିଡିୟମ ସାଇଜର ପିଆଜକେ ମୁଇଁ ଇନେ କାଟି କରି ନେଇଛେଁ, ଆଉ ତାର୍ ପାଖୁଡ଼ାକେ ମୁଇଁ ବାହାର କରିଦେଇଛେଁ। ଇନେ ମୁଇଁ ପନିରକେ ବି ମିଡିୟମ ସାଇଜରେ ମୁଇଁ କାଟି କରି ନେଇଛେଁ, ଆପଣ ବେଶୀ ଛୋଟ ନି କରବେ। ଆଉ ତାର୍ ସାଙ୍ଗେ ଇନେ ଦୁଇଟା ମିଡିୟମ ସାଇଜର ମୁଇଁ କ୍ୟାପ୍ସିକମକେ ବି ଇନେ କାଟି କରି ନେଇଛେଁ। ପିଆଜ ମୁଇଁ ଯେଡ଼କି ସାଇଜର କାଟିଛେଁ, କ୍ୟାପ୍ସିକମକେ ବି ମୁଇଁ ସେତେ ସାଇଜର ମୁଇଁ କାଟିଛେଁ। ଇନେ ମୁଇଁ ନେଇଛେଁ 8ରୁ 10ଟା ଲେସୁନ୍, ତାକେ ମଝିରେ ମୁଇଁ କାଟି ଦେଇଛେଁ, ଆପଣ ଦେଖିପାରୁଥିବେ, ଦୁଇ ଫାଲ କରି କରି କାଟିଛେଁ। ତାର୍ ସାଙ୍ଗେ 2 ଇଞ୍ଚର ମୁଇଁ ଅଦା ନେଇଛେଁ, ତାକେ ରାଉଣ୍ଡ ସେପରେ ମୁଇଁ କାଟି ଦେଇଛେଁ। ଇନେ କଞ୍ଚା ଲଙ୍କା ମୁଇଁ ତିନିଟା ନେଇଛେଁ, ତାକେ ମଝିରୁ ଚିରି ଦେଇଛେଁ। କଞ୍ଚା ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ। ଇନେ ଗୋଟେ ବାଉଲରେ ପନିରକେ ଦେଇକରି ସ୍ୱାଦ ଅନୁସାରେ ନୁନ୍ ଦେଇଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଇନେ ଅଧା ଚାମଚ ଦେଇଦେବି, 1.5 ଚାମଚ ମୁଇଁ କର୍ନଫ୍ଲୋର ପାଉଡର ଇନେ ଏଡ୍ କରିଦେବି। ଆଉ ତାକେ ଆମେ ଗୋଲେଇ ନେମା, ତାକେ କୋଟ୍ କରିଦେମା ପନିର ଉପରେ। ଗୋଟେ ବହୁତ ବଢ଼ିଆ ଗୋଟେ ଲେୟାରଟେ ଆସିଯିବା ଆମର୍ କର୍ନଫ୍ଲୋର ପାଉଡରର। ଆଉ ଆମେ ଇନେ ନୁନ୍ ଦେଇଛୁଁ, ତାକି ଆମର୍ ଯେନ୍ ପନିର ଅଛେ ସେଟା ଫିକା ନି ଲାଗବା। ତ ଇନେ କୋଟ୍ ହେଇଯାଇଛେ। କର୍ନଫ୍ଲୋର ପାଉଡରକେ ଆପଣ ହାତରେ ନି ମିଶାବେ, ଆପଣକେ ମୁଇଁ ଯେନ୍ତା ଭିଡିଓରେ ଦେଖାଲି ନା, ସେଇ ଭଳିଆ ଆପଣ ଗୋଲେଇ ନେବେ। ଆଉ ଇନେ ମୁଇଁ ପନିରକେ ଫ୍ରାଏ କରବାର୍ ଲାଗି ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ, ସେଥିରେ ରିଫାଇନ ତେଲ ମୁଇଁ 1 କପ୍ ଦେଇକରି ପନିରକେ ମୁଇଁ ଏବେ ଫ୍ରାଏ କରିନେବି। ତ ପନିରକେ ଫ୍ରାଏ କଲା ବେଲେ ଆପଣ ଗ୍ୟାସର ଆଞ୍ଚଟାକେ ହାଇରେ ରଖିଦେବେ। ହାଇ ଫ୍ଲେମରେ ଆମେ ପନିରକେ ଫ୍ରାଏ କର୍ମା। ତ ଲଗାତାର ଆପଣ ଚଲାତେଲ୍ ଯିବେ। ଫାର୍ଷ୍ଟ ଆପଣ ଯେତେବେଲେ ତଲର ଲେୟାରଟା ଆମର୍ ଲାଲ ହେଇଯିବା, ତାର୍ ବାଦ ଆପଣ ପନିରକେ ପଲଟାବେ। ତ ଇନେ ଦେଖିପାରୁଥିବେ, ପନିର ବହୁତ ବଢ଼ିଆ ଭାବେ ଫ୍ରାଏ ହେଇଯାଇଛେ, ତାର୍ କଲର ବି ଚେଞ୍ଜ ହେଇଯାଇଛେ। ଆଉ ଯେହେତୁ ଆମେ ଇନେ ଆରାରୁଟ ପାଉଡର ମାନେ କର୍ନଫ୍ଲୋର ପାଉଡର ଦେଇଛୁଁ, ତ ଗୋଟେ ଲେୟାର ଆସିଛେ, ସେଟା ବହୁତ ବଢ଼ିଆ କ୍ରିସ୍ପି ଲାଗ୍ସି। ତ ଆପଣ କର୍ନଫ୍ଲୋର ପାଉଡରକେ ଆପଣ ଜରୁର ଏଡ୍ କରବେ। ଯଦି କର୍ନଫ୍ଲୋର ନି ଥିବା, ତ ଆପଣ ମଇଦା ବି ଏଡ୍ କରିପାରବେ। ପନିରକେ ସାଇଡରେ ରଖିଦେବି ଆଉ ସେଇ ତେଲରେ ମୁଇଁ ଲେସୁନ, ଅଦା ଆଉ କଞ୍ଚା ଲଙ୍କାକେ ଇନେ ଦେଇକରି ମୁଇଁ ଭଲ୍ ଭାବେ ତାକେ 1 ମିନିଟ୍ ଯାଏ ତାକେ ଭଲ୍ ଭାବେ ଭାଜିଦେବି, ଟିକେ ହାଲକା କଲର ଚେଞ୍ଜ ହେବାର ଯାଏ। ଇନେ ଅଦା ଆଉ ଲେସୁନକେ ଆପଣ ବେଶୀ ଟାଇମ୍ ଯାଏ ତାକେ ଫ୍ରାଏ ନି କରବେ। ଭାଜି ହେଲା ବାଦ ଇନେ ମୁଇଁ କ୍ୟାପ୍ସିକମକେ ଇନେ ଏଡ୍ କରିଦେବି। ଆଉ କ୍ୟାପ୍ସିକମକେ ଆପଣ ବେଶୀ ଟାଇମ୍ ଯାଏ ଆପଣ ଫ୍ରାଏ ନି କରବେ, ଟିକେ କ୍ରଞ୍ଚିନେସ୍ ରହେବା ନା ଆମର୍ ପନିର ମାନେ ପନିର ଚିଲିରେ, ତ ବହୁତ ଟେଷ୍ଟି ଲାଗ୍ସି। ଆମେ ଯେନ୍ତା ରେଷ୍ଟୁରାଣ୍ଟରେ ଖାଏସୁଁ ନା, ଠିକ୍ ସେଇ ଭଳିଆ। ଇନେ କ୍ୟାପ୍ସିକମ ଭାଜି ହେଲା ପରେ ମୁଇଁ ପିଆଜକେ ବି ଏଡ୍ କରିଦେବି। ଟିକେ ହାଲକା କ୍ୟାପ୍ସିକମ ଭାଜି ହେଲା ପରେ ଆପଣ ପିଆଜଟାକେ ଏଡ୍ କରିଦେବେ। ତ ଇନେ ପିଆଜ ଦେଇକରି ଆମେ 1ରୁ 2 ମିନିଟ୍ ତାକେ ଭଲ୍ ଭାବେ ଭାଜି ଦେମା, ଯେନ୍ତା କି ଟିକେ କଲର ଚେଞ୍ଜ ହେଇଯିବା। ତ ଇନେ ଦେଖିପାରୁଥିବେ, କ୍ୟାପ୍ସିକମ ଆଉ ପିଆଜର କଲର ଚେଞ୍ଜ ହେଇଯାଇଛେ। ଇନେ କ୍ୟାପ୍ସିକମ ଆଉ ପିଆଜକେ ଭାଜବାର ମୋର୍ 2 ମିନିଟ୍ ହେଇଯାଇଛେ ଆଉ ବହୁତ ବଢ଼ିଆ ଭାବେ ଭାଜି ହେଇଯାଇଛେ। ଏବେ ଏଥିରେ ଆମେ ସସ୍ ଏଡ୍ କରିଦେମା। ତ ଇନେ ମୁଇଁ ଟମାଟର ସସ୍ ନଉଛେଁ 2 ବଡ଼ ଚାମଚ। ଆପଣ ଚାହେବେ ବେଲେ ଇନେ 3ରୁ 4 ବଡ଼ ଚାମଚ ଆପଣ ନେଇ ପାରବେ। ଚିଲି ପନିରରେ ଆମର୍ ସସ୍ ଟିକେ ବେଶୀ ପଡ଼ିଥିସି, ତ ଆପଣ ଅଧିକା ବି ନେଇ ପାରବେ। ମୁଇଁ ଇନେ କମ୍ ନେଇଛେଁ। ତାର୍ ସାଙ୍ଗେ ଇନେ ଚିଲି ସସ୍ ନେଇଯିବି 1 ଚାମଚ। ତାର୍ ସାଙ୍ଗେ ମୁଇଁ ସୋୟା ସସ୍ ଅଧା ଚାମଚ ଇନେ ଏଡ୍ କରିଦେବି। ଇନେ ଗୋଲମରିଚକେ ମୁଇଁ କୁଟି କରି ନେଇଥିଲି 8ରୁ 10ଟାକେ, ଆଉ ସ୍ୱାଦ ଅନୁସାରେ ଇନେ ନୁନ୍ ଦେଇଦେବି। କଲର୍ ଲାଗି ମୁଇଁ ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେଇକରି ମୁଇଁ ତାକେ ଭଲ୍ ଭାବେ ଗୋଲେଇ ନେବି। ଇନେ ବହୁତ କମ୍ ମସଲା ମୁଇଁ ୟୁଜ୍ କରିଛେଁ। ବହୁତ କମ୍ ମସଲାରେ ଆମର୍ ଇ ଚିଲି ପନିର ଏତେ ଟେଷ୍ଟି ହେବା ନା, ଆପଣ ରେଷ୍ଟୁରାଣ୍ଟରୁ ଆନିକରି ଖାଇବାର ପୁରାପୁରି ଭୁଲି ଯିବେ, ବହୁତ ବଢ଼ିଆ ଲାଗ୍ସି। ଏବେ ଆମର୍ ଗ୍ରେଭିକେ ଥିକ୍ କରବାର୍ ଲାଗି, ମାନେ ବହଲିଆ କରବାର୍ ଲାଗି, ମୁଇଁ ଇନେ କର୍ନଫ୍ଲୋର ପାଉଡର 1 ଚାମଚକେ ପାଣିରେ ଗୋଲେଇ କରି ଇନେ ଏଡ୍ କରିଦେବି। ଇନେ କର୍ନଫ୍ଲୋର ପାଉଡରର ପାଣିଟାକେ ଦେଇକରି ମୁଇଁ ଲଗାତାର ଚଲାତେଲ୍ ଯିବି। ଦେଖବେ, କର୍ନଫ୍ଲୋର ପାଉଡରକେ ଦେଲା ମାତ୍ରେ ହିଁ ଆମର୍ ଯେନ୍ ମସଲା ଅଛେ ସେଟା ଟିକେ ବହଲିଆ ହେଇଯିସି। ତ ଇନେ ମୁଇଁ କିଛି ମିନିଟ୍ ଭାଜି ଦେବି। ଭାଜି ସାରିଲା ବାଦ ମୁଇଁ ଇନେ ଆଉ 2 ଚାମଚ ମୁଇଁ ଇନେ ପାଣି ଏଡ୍ କରିଦେବି। ହଁ, ଯଦି ଆପଣ ଗ୍ରେଭି କରବାର୍ ଲାଗି ଚାହୁଁଛନ୍ ପନିର ଚିଲିକେ, ତ ଇନେ ଆପଣ ଗୋଟେ ଗିନା ଆପଣ ପାଣି ଏଡ୍ କରିପାରବେ। ଆଉ ଭଲ୍ ଭାବେ ଫୁଟେଇ ଦେଲା ବାଦ ଆପଣ ପନିରଟାକେ ଏଡ୍ କରିଦେବେ। ଇନେ ମୁଇଁ ପାଣି ଦେଇକରି 2 ମିନିଟ୍ ଭାଜି ସାରିଲା ବାଦ ମୁଇଁ ଇନେ ପନିରଟାକେ ଏଡ୍ କରିଦେବି। ପନିର ଦେଇକରି ଇନେ ମୁଇଁ ଭଲ୍ ଭାବେ ଗୋଲେଇ ନେବି। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଛେ ହେଲେ ଭିଡିଓକେ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ନା ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ପନିରକେ ଭଲ୍ ଭାବେ ଗୋଲେଇ ଦେଇଛେ ମସଲା ସାଙ୍ଗେ। ତାର ଉପରେ ଧଲା ରାଶି ଦେଇଦେବି, ବହୁତ ବଢ଼ିଆ ଦିଶବା, ଟେଷ୍ଟ ବି ବହୁତ ବଢ଼ିଆ ଆଏସି। ଆଉ ତାର ସାଙ୍ଗେ ମୁଇଁ ଇନେ କସ୍ତୁରୀ ମେଥି ଟିକେ ଇନେ ଏଡ୍ କରିଦେବି। ଆଉ ଇନେ ମୁଇଁ ଭଲ୍ ଭାବେ ଗୋଲେଇ ନେବି। ବହୁତ ବଢ଼ିଆ ଫ୍ଲେଭର ଆନସି କସ୍ତୁରୀ ମେଥି ଯଦି ଆପଣ ଦେବେ ହେଲେ। ଆଉ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେ। ଲାଷ୍ଟରେ ଆମେ ଟିକେ ଧନିଆ ପତର ଇନେ ଏଡ୍ କରିଦେମା। ଧନିଆ ପତରର ଫ୍ଲେଭର ବି ବହୁତ ବଢ଼ିଆ ଆଏସି। ଆପଣ ଇ ଜାଗାରେ ଧନିଆ ପତରକେ ଏଡ୍ କରିପାରବେ, ଆଉ ଲାଷ୍ଟରେ ବି ଆପଣ ଏଡ୍ କରିପାରବେ। ଇନେ ମୁଇଁ ଧନିଆ ପତରକେ ଦେଇକରି 1 ମିନିଟ୍ ତାକେ ଭାଜିଦେବି। ସାଙ୍ଗମାନେ, ଆପଣ ବହୁତ ପ୍ରକାର ଚିଲି ପନିର ବନେଇକରି ଖାଇଥିବେ, ଥରେ ମୋର୍ ଷ୍ଟାଇଲରେ ଆପଣ ବନେଇକରି ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଇନେ ଆମର୍ ଚିଲି ପନିର ପୁରାପୁରି ରେଡି ହେଇଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରି କରି ଇନେ ଗୋଟେ ପ୍ଲେଟରେ ସର୍ଭ କରିଦଉଛେ। ଆଉ ଇନେ ଆମର୍ ଚିଲି ପନିର ପୁରାପୁରି ରେଡି ହେଇଯାଇଛେ ଖାଇବାର୍ ଲାଗି। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ମୁଇଁ ବହୁତ ଇଜି ତରିକାରେ ଆପଣକେ ଚିଲି ପନିରର ରେସିପି ବତେଇଛେଁ। ଆଶା କରୁଛେଁ ବହୁତ ବଢ଼ିଆ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.